ହ୍ୟାଲୋ ଏଭ୍ରିୱାନ୍, ଦେଖନ୍ ଆଜି ଆମେ ବାହାରି ଗଲୁ ବିଶାଖାପାଟନମ୍ ଯିବା ଲାଗି। ଆଉ ଏଇଟା ଆମେ ସମସ୍ତେ ଯାଉଛୁଁ। ଆଉ ଦେଖନ୍, ଏଇଟା ଆମେ ଟ୍ରେନ୍ ଚଢ଼ି ଗଲୁ। ତ ଏଇଟା ଟ୍ରେନ୍ ଟାଇମ୍ ଥିଲା ଆମର ସକାଲ ସକାଲ। ଆଉ ଏଇଟା ଆମେ ପହଞ୍ଚି ଗଲୁ ବିଶାଖାପାଟନମ୍ ଷ୍ଟେସନ୍। ଆଉ ଦେଖନ୍, ଏଇଟା ଆମେ ସମସ୍ତେ ଯାଉଛୁଁ। ଆଉ ଏଇଟା ଆମେ ଷ୍ଟେସନ୍ ଭିତରେ ହିଁ ଏଇଟା ଟିଫିନ୍ କରବାର୍ ଲାଗି ବୋଲିକିନା ଆମେ ଆସିଥିନୁ ଏଇଟା। ଆଉ ଗୋଟେ ହୋଟେଲକୁ ଆସିଥିନୁ। ଦେଖନ୍, ମୁଇଁ ସେ ହୋଟେଲ ଦେଖାମି। ଆଉ ଏତେ ତ ଖାସ୍ ନାଇଁ ଥାଏ, ଫିର୍ ବି ଆମେ ଦୋସା ଅର୍ଡ଼ର କରିଥିନୁ। ଆଉ ଦେଖନ୍, ଏଇଟା କେନ୍ତା ଥିବା ଯେ ଦେଖୁଁ। ଆଉ ଏଇଟା ଦେଖନ୍ ସେ ହୋଟେଲ, ଆଉ ଆମେ ଦୋସା ମାନେ ଅର୍ଡ଼ର କରିଥିନୁ, ତ ଏଇଟା ଆସିଗଲା। ଆଉ ଆମେ ଏଇଟା ସବେ ଖାଇ ପକେଇନୁ। ଆଉ ଦେଖନ୍, ଏଇଟା ମାନେ ସବୁ ସମସ୍ତେ ଅଛୁଁ, ସମସ୍ତେ ଖାଉଛୁଁ। ଆଉ ଏଇଟା ଖାଇସାରିଲା ପରେ ଆମେ ହୋଟେଲ ଷ୍ଟେସନରୁ ବାହାରକେ ବାହାରି ଗନୁ। ଆଉ ଏଇଟା ଥିଲା ଷ୍ଟେସନର ବାହାରର ଭିଉ। ଆଉ ଦେଖନ୍, କେତେ ଭଲ୍ ଅଛେ। ଆଉ ବିଶାଖାପାଟନମ୍ ଆସିଲେ ବେଲେ ବହୁତ ଭଲ୍ ଲାଗ୍ସି। ବିଶାଖାପାଟନମ୍ ଗୁଟେ ଏନ୍ତି ସିଟି ଯେ ଯାହାକୁ ବି ବହୁତ ଭଲ୍ ଲାଗ୍ବା। ଆଉ ଏଇଟା ଥିଲା ଦେଖନ୍, ଆଉ ଏଇଟା ମୋର୍ ଦିଦି ନେଇକି ବିଶାଖାପାଟନମ୍ ବୁଲବା ଲାଗି ବୋଲିକିନା ଏଇଟା ଅଟୋ ରିଜର୍ଭ କରୁଥିଲେ। ଆଉ ଅଟୋ ରିଜର୍ଭ କରିକିନା ଏଇଟା ଆମେ ବାହାରି ଗନୁ। ଫାର୍ଷ୍ଟ ଅଫ୍ ଅଲ୍ ଆମେ କୈଳାସଗିରି ଯିବା ଲାଗି ବାହାରିଥିନୁ। ତ ଦେଖନ୍, ଏଇଟା କୈଳାସଗିରିର ଆଖପାଖର ଜାଗା। ଆଉ ଦେଖନ୍, କେତେ ଭଲ୍ ଲାଗୁଛେ ସେ ଜାଗା ମାନେ। ଆଉ ଦେଖନ୍, ଏଇଟା ପୁରା ଡଙ୍ଗର ପୁରା ଲାଗିକିନା ଅଛେ। ଆଉ ଦେଖନ୍, ଦେଖବାକେ କେତେ ଭଲ୍ ଲାଗୁଛେ, ପୁରା ପିସଫୁଲ ଟାଇପର ଲାଗୁଛେ ଆଉ ବହୁତ ଭଲ୍ ଅଛେ। ଦେଖନ୍, ଏଇଟା ଥିଲା। ଆଉ ଏଇଟା ଆମେ ପଲେଇ ଆସିନୁ କୈଳାସଗିରି। ଆଉ କୈଳାସଗିରି ଉପରକେ ଯିବାକେ ପଡ଼୍ସି କୈଳାସଗିରି ଯିବା ଲାଗି। ତ ଏଇଟା ଆମେ ସେରୁ ଆଉ ଗୁଟେ ଗାଡ଼ି ରିଜର୍ଭ କରିକିନା ଏଇଟା ପଲେଇ ଆସିନୁ। ଆଉ ଦେଖନ୍, ଇ ଉପରରୁ ପୁରା ସିଟି, ପୁରା ବିଶାଖାପାଟନମ୍ ସିଟି ଦିଶୁଛେ। ଆଉ ଫାଇନାଲି ଆମେ ପହଞ୍ଚି ଗଲୁ ଏଇଟା କୈଳାସଗିରି। ଦେଖନ୍, କୈଳାସଗିରିର ଏଣ୍ଟ୍ରାନ୍ସ କେତେ ଭଲ୍ ଦିଶୁଛେ ଆଉ କେତେ ଭଲ୍ ଲାଗୁଛେ ଦେଖନ୍। ଆଉ ଏଇଟା ଥିଲା ଏଣ୍ଟ୍ରାନ୍ସ, ଆଉ ଆମେ ପହଞ୍ଚି ଗଲୁ କୈଳାସଗିରି। ଦେଖନ୍, ଏଇଟା ଆମେ ଫ୍ୟାମିଲି ସମସ୍ତେ ଏଇଟା ଟିକେ ଇନ ଫଟୋ ଫୁଟା ହେଇକିନା ଏଇଟା ଆମେ ପଲେଇ ଆସିନୁ ଭିତରକୁ। ଦେଖନ୍, ଏଇଟା କେତେ ଭଲ୍ ଲାଗୁଛେ। ଆଉ ଏଇଟା ଥିଲା ଦେଖନ୍ ପାର୍କ ଏରିଆ, ଗାର୍ଡେନ ମାନେ ଥିଲା ଆଉ ବହୁତ ଭଲ୍ ଜାଗାଟେ। ଆପଣ ମାନେ ବି ଆସନ୍ ଆଉ ବୁଲିକିନା ଯିବେ, ବହୁତ ଭଲ୍ ଲାଗୁଛେ ଇ ଜାଗାଟା। ଆଉ ଏଇଟା ଦେଖନ୍, ଘୋଡ଼ା ମାନେ ଅଛେ ଆଉ ଛୋଟ ଛୋଟ ଛୁଆ ମାନଙ୍କର ଗାଡ଼ି ମାନେ ଅଛେ। ବହୁତ ବଡ଼ ଏରିଆରେ ଇ କୈଳାସଗିରି ଅଛେ ଆଉ ବହୁତ ଭଲ୍ ଲାଗୁଛେ ଦେଖନ୍। ଇଟା ଥିଲା ଦେଖନ୍ ସେ ଏରିଆ, ପାର୍କ ଏରିଆ, ଆଉ ଯେନ କି ଇଟା ମାନେ ଫଟୋ ସୁଟ୍ ଚାଲିଛେ ଆମର୍ ଘରର୍ଟା। ଆଉ ଫଟୋ ଫୁଟା କାଢ଼ି ସାରଲା ପଛେ ଇଟା ଆମେ ପଲେଇ ଆସ୍ନୁ। ଦେଖନ୍, କୈଳାସଗିରିରେ ଭଗବାନ ଶିବ ପାର୍ବତୀଙ୍କର ମୂର୍ତ୍ତି କେତେ ଭଲ୍ କିନା ବନା ହେଇଛେ। ଆଉ ଇନ ଦେଖନ୍, କ୍ୟାମେରାମେନ୍ ମାନେ ଇଟା ଠିଆ ହେଇଛନ୍, ଫଟୋ ମାନେ ଯେନ୍ ମାନେ କାଢ଼ବାର୍ ଥିଲେ ବେଲେ ସେମାନଙ୍କୁ କାଢ଼ିକିନା ସାଙ୍ଗେ ସାଙ୍ଗେ ପ୍ରିଣ୍ଟ ଆଉଟ୍ କାଢ଼ି ଦଉଛନ୍। ଆଉ ଦେଖନ୍, ଇଟା ଭଗବାନ ଶିବ ପାର୍ବତୀଙ୍କର ମୂର୍ତ୍ତି କେତେ ସୁନ୍ଦର ଦିଶୁଛେ ଆଉ କେତେ ଭଲ୍ ଜାଗାରେ ଅଛେ। ଆଉ ଦେଖନ୍, ଇଟା କେତେ ଭଲ୍ ଲାଗୁଛେ। ଆମେ ତ ବହୁତ ଏନ୍ଜୟ କଲୁ। ଆଉ ଆପଣମାନେ ବି ଆସନ୍, ଏନ୍ଜୟ କରିକିନା ଯାଅନ୍। ଦେଖନ୍, ମଣିଷ ଖାନେ କୁକୁର୍ ବି ବୁଲି ଆସିଛେ। ଦେଖନ୍, ସେ ବି ଟିକେ ମଜା ଉଠେଇ ଆସିଛେ ଦେଖନ୍। ତ ଦେଖନ୍, ଇଟା ସେ ବିଶାଖାପଟ୍ଟନମ୍ ଦେବୀ କୈଳାସଗିରିରୁ ଇଟା କେତେ ସୁନ୍ଦର ଦିଶୁଛେ। ଆଉ ଦେଖନ୍, ଇଟା ଆମ ଘର ଲୋକମାନେ ଫଟୋ ସୁଟ୍ କରୁଛନ୍। ଆଉ ଦେଖନ୍, ଇଟା ଦେଖିଲେ କେତେ ଭଲ୍ ଲାଗୁଛେ। ଆଉ ଆମ ଘର ଲୋକ୍ ଇଟା ବୁଲି ବୁଲିକିନା ଥକି ଗଲେ ଆଉ ଶୋଷ ହେଲେ। ତ ଦେଖନ୍, ଇଟା ଇନ ପାଣି ପିଉଛନ୍, ଗୁଟେ ଗୁଟେ କରିକିନା ଇଟା ପାଣି ପିଉଛନ୍ ଦେଖନ୍। ଆଉ ଇ ଏରିଆ ବହୁତ ଭଲ୍ ଅଛେ, ବହୁତ ବଡ଼ ଜାଗାରେ ଅଛେ କୈଳାସଗିରି। ଆଉ ଦେଖନ୍, ଇ ଲୋକଟାକେ ଦେଖଲାକୁ ବହୁତ ଡର ଲାଗଲା, ଯେନ୍ତା କି ଗୁଟେ ମଣିଷଟେ ବସିଛେ ବୋଲେ ନାଇଁ, ବାକି ମଣିଷଟେ ବନେଇଛନ୍। ଆଉ ଦେଖନ୍, ଇଟା ଥିଲା ହାତୀ, ଡାଇନୋସର ଆଉ କିଙ୍ଗକଙ୍ଗ ଇଟା ଥିଲା ଦେଖନ୍। ଆଉ ଆମ ଘର ଲୋକମାନେ ଇଟା ସବୁ ଫଟୋ ସୁଟ୍ କରୁଛନ୍ ଦେଖନ୍, ଫଟୋ ମାନେ ଇଟା କାଢୁଛନ୍। ତ ଇଟା ସମସ୍ତେ କାଢି କୁଢା କରି ଇଟା ଦେଖନ୍, ଆମେ ବାହାରି ଗନୁ। ଦେଖନ୍, ଇ ଏରିଆରେ ପାର୍କ ମାନେ ଅଛେ, ଗାର୍ଡେନ ଅଛେ, କେତେ ଭଲ୍ ଅଛେ ଦେଖନ୍। ଆଉ ୱେଦର ବି ବହୁତ ଭଲ୍ ଥିଲା, ତ ବୁଲବା ଲାଗି ବି ବହୁତ ଭଲ୍ ଲାଗୁଥିଲା। ଆଉ ଇଟା ଦେଖନ୍, ଦୁକାନ ମାନେ ଅଛେ, ତ ଇଟା ମୋର୍ ଭାଞ୍ଜି କାଣା ମାନେ ବିକୁଛନ୍ ବୋଲି ଦେଖି ପକଉଛେ। ଆଉ ଦେଖନ୍, ଇଟା ଥିଲା ଚିଲଡ୍ରେନ୍ ପ୍ଲେ ଏରିଆ ଥିଲା। ଆଉ ଦେଖନ୍, ଇଟା କେତେ ଭଲ୍ ଲାଗୁଛେ। ଆଉ ଦେଖନ୍, କେତେ ବଡ଼ ବେଙ୍କଟେ ବନା ହେଇଛେ। ଆଉ ଦେଖନ୍, ଇଟା ବହୁତ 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 ବଡ଼ ଭଲ୍ ଲାଗୁଛେ। ଆଉ ଦେଖନ୍, ଇଟା ଇନେ ଦୁକାନ ଥିଲା ବୋଲେ ଆମର୍ ଫ୍ୟାମିଲି ସମସ୍ତେ ଇନେ କାଣା ଗୁଟେ ଗୁଟେ ଘିନି ପକାଲେ। ଆଉ ତାପରେ ଆମେ ଘିନି ଘୁନା କରି ଇଟା ଆମେ ପଲେଇ ଆସୁଛୁଁ। ଇନ ପଲେଇ ଆଇନୁ ଆମେ। ଇଟା ଋଷିକୋଣ୍ଡା ଋଷିକୋଣ୍ଡା ବିଚ୍କୁ। ଆଉ ଇଟା ଆମେ ଫାର୍ଷ୍ଟ ଟାଇମ୍ ଆସିଥିନୁ ଇ ବିଚ୍କୁ, ନାଇହେଲେ ଆମେ ଅଧିକାଂଶ ଆର୍.କେ. ବିଚ୍ ଯାଏସୁଁ। ତ ଇ ବିଚ୍ ବି ବହୁତ ଭଲ୍ ଅଛେ ଆଉ ପାଖେ ପାଖେ ଏକା ସବୁ କିଛି ଫ୍ୟାସିଲିଟି ଅଛେ। ତ ଦେଖନ୍, ଇଟା ମୋର୍ ଦିଦି ଆମ୍ ଦେଖିଦେଲାକୁ ଇଟା ଆମ୍ ଘିନୁଛେ ଖାଏବାର୍ ଲାଗି। ଆଉ ଇଟା ଥିଲା ମକା। ଦେଖନ୍, ଇଟା ମକା ମୋର୍ ମା ଘିନୁଛନ୍ ଖାଏମୁ ବୋଲିକିନା। ଆଉ ଇଟା ଟାଇମ୍ ହେଇଯାଇଥିଲାନ, ପାଖାପାଖି 2 ବାଜି ଯାଇଥିଲାନ। ଆଉ ଇଟା ଦେଖନ୍, ପାଖାପାଖି କେତେ ଭଲ୍ ଲାଗୁଛେ ଇ ଏରିଆଟା। ଆଉ ବହୁତ ଫ୍ୟାସିଲିଟି ଅଛେ ସବୁ କିଛି, ଖାଇବା ପିଇବା, ଡ୍ରେସ୍ ମାନେ ବି ସବୁ। ଆଉ ଇଟା ଦେଖନ୍, ଋଷିକୋଣ୍ଡା ବିଚ୍ର ସିନ୍ଟେ ଏନ୍ତି ଅଛେ। ଆଉ ପହେଲା ଟାଇମ୍ ଆସିଛୁଁ ବୋଇଲେ ବହୁତ ଭଲ୍ ଲାଗୁଛେ। ଆଉ ଇନ ଦେଖନ୍, ଇଟା ସବୁ ଘୋଡ଼ା ମାନେ ଅଛେ, ଗାଡ଼ି ଅଛେ, ଲୋକ୍ ମାନେ ଚଢ଼ିକିନା ଫଟୋ ସୁଟ୍ କରସନ୍। ଆଉ ଦେଖନ୍, ଇଟା ପାଖାପାଖି ଇଟା ଆମ ଘରର୍ ଲୋକମାନେ ସମସ୍ତେ ମକା ଘିନିକିନା ମକା ଖାଉଛନ୍। ଆଉ ବହୁତ ସୁବିଧା ଅଛେ ଇ ଋଷିକୋଣ୍ଡା ବିଚ୍ ପାଖେ। ଆଉ ଇଟା ଦେଖନ୍, ଆମ ଛୁଆମାନେ, ଆମର୍ ସିଷ୍ଟର ମାନେ ସମସ୍ତେ ମଜା କରବାରେ ଇଟା ବିଚ୍ ଭିତରକୁ ପଲେଇ ଯାଉଛନ୍, ପାଣି ଭିତରକୁ। ଆଉ ଇଟା ଥିଲା ଦେଖନ୍, ଏନ୍ଜୟ କରୁଥିଲେ ସବୁ ପାଣି ଭିତରେ। ଆଉ ଇଟା ଆମେ ପାଖାପାଖି ଆମେ ଇଟା 1 ଘଣ୍ଟା ଏନ୍ତା କି ଆମ ପାଖେ ଟାଇମ୍ ବି କମ୍ ଥିଲା, ତ ଆମେ ବେଶୀ ଟାଇମ୍ ଆମେ ମସ୍ତି ନାଇଁ କରିପାରି। ଆଉ ଦେଖନ୍, ଇଟା ଆମେ ଟିକେ ଅଧିକ୍ ଟାଇମ୍ ତ ନାଇଁ କରିପାରି, ବଟ୍ ଆମେ ଏନେ ଟିକେ ପାନିରେ ଖେଲାଖୁଲି କଲୁଁ, ଭିଜାଭୁଜି କଲୁଁ। ଆଉ ତାର୍ ପଛେ ଦେଖନ୍, ଇଟା ଆମେ ପାଣି ଭିତରକୁ ପଲେଇ ଯାଇଛୁଁ ଖେଲବାର୍ ଜୋସ୍ରେ, ଆଉ ବହୁତ ଦୂର୍ ପଲେଇ ଯାଇଥିନୁ ଦେଖନ୍। ଆରୁ ଇଟା ମୋର୍ ମାନେ ବହୁତ ଭଲ୍ ଲାଗୁଥିଲା ଇ ଜାଗାଟା, ତ ପାଣିରୁ ବାହାରିବାକେ ଇଚ୍ଛା ଏଖା ନାଇଁ ଲାଗୁଥାଏ। ଆରୁ ଇଟା ଆମେ ଦେଖନ୍, ଇଟା ସବୁ ସରେଇ ସୁରା କରି ଆମେ ଇଟା ଇନ ଡ୍ରେସ୍ ଫ୍ରେସ୍ ଚେଞ୍ଜ କନୁ, ଆଉ ତାପରେ ଆମେ ପଲେଇ ଆସ୍ନୁ, ଇଟା ରେଷ୍ଟୁରାଣ୍ଟକେ ପଲେଇ ଆସ୍ନୁ। ଆଉ ଦେଖନ୍, ରେଷ୍ଟୁରାଣ୍ଟରେ ଇଟା ହେଇଯାଇଥିଲା ଟାଇମ୍ 3, 3:30 ହେଇଯାଇଥିଲାନ, ତ ଇଟା ଆମେ ଲଞ୍ଚ କନୁ, ଆଉ ଲଞ୍ଚ କରିକିନା ଇଟା ଆମେ ପଲେଇ ଆସ୍ନୁ। ଦେଖନ୍, କେତେ ଭଲ୍ ଲାଗୁଛେ ବିଶାଖାପାଟନମ୍ ଦୃଶ୍ୟ। ଆଉ ବିଶାଖାପାଟନମ୍ ହିଁ ଏନ୍ତା କି ବହୁତ ଭଲ୍ ଲାଗ୍ସି। ଆଉ ଯେତେ ଜାଗା ବୁଲବା ଜାଗା ଅଛେ ଯେ ନାଇଁ କହନ, ଆଉ ଯେତେ ବୁଲଲେ ସେତେ କମ୍ ଏନ୍ତା ଲାଗ୍ସି। ଆଉ ଇଟା ଥିଲା ଆମେ ବୁଲି ବୁଲା କରି ବିଚ୍ରୁ, ଋଷିକୋଣ୍ଡା ବିଚ୍ରୁ ଆମେ ଇଟା ପଲେଇ ଆସ୍ନୁ ଆର୍.କେ. ବିଚ୍। ଆଉ ଇନ ନିକେ ସବମାରିନ୍ ବୋଲିକିନା ଗୋଟେ ଅଛେ, ଯେନ୍ଟା କି ଆମର୍ ଆର୍ମି ରିଲେଟେଡ୍ ଅଛେ, ଯେନ୍ଟା କି ସମୁଦ୍ର ଭିତରେ ଆମର୍ ଆର୍ମି ମାନେ ଯେନ୍ତି କି ଆମର୍ ଦେଶର ଲାଗି ଲଢ଼ସନ୍। ତ ସେ ଜିନିଷଟା ଦେଖବାର୍ ଲାଗି ମୋର୍ ମା'ଙ୍କୁ ବହୁତ ପସନ୍ଦ ଥିଲା। ତ ଆମେ ଭାବନୁ, ଚାଲ ଆସିଛୁଁ ତ ଦେଖେଇଦେମୁ ବୋଲିକିନା। ଆଉ ଆମେ ଇଟା ଦେଖନ୍, ସେନାକେ ପଲେଇ ଆସିଛୁଁ। ଆଉ ଫାଇନାଲି ଇଟା ଆମେ ପହଞ୍ଚି ଗଲୁ। ଦେଖନ୍, ସେ ସବମାରିନ୍ ଯେନେ ଅଛେ, ସେଥି ଦୃଶ୍ୟ ଦେଖନ୍, କେତେ ଭଲ୍ ଅଛେ। ଆଉ ଯେତେ ଜାଗା ବି ବୁଲନୁ, ବହୁତ ଭଲ୍ ଲାଗଲା। ଆଉ ଦେଖନ୍, ଇଟା ଯେନ୍ ମାନେ କି ଭିତରକେ ଯାଇ ଗଲେ ବେଲେ ଯେନ୍ ଲୋକମାନଙ୍କୁ ଏକ୍ସପ୍ଲେନ୍ କରସନ୍, ସେମାନେ କହୁଥିଲେ ଯେ କି ଇଟାକୁ ନେଇକେ ସମୁଦ୍ର ଭିତରରୁ ବାହାର କରବାର୍ ଲାଗି 6 ମାସ ଲାଗଲା ବୋଲିକିନା। ଆଉ ଏତେ ଛୋଟ୍ ଜିନିଷ୍ ତ ନାଇଁ ସେ, ଅବଭିୟସଲି ଟାଇମ୍ ଲାଗିଥିବା ଏଖା 6 ମାସ। ଆଉ ଭିତରେ ବହୁତ ଭଲ୍ ଅଛେ ଦେଖନ୍। ଆଉ ଆମେ ତ ତିନି ଭଉଣୀ ଦେଖି ସାରିଥିନୁ ନ, ତ ଆମ ନନା, ମାମୁଁ, ମୋର୍ ଭାଞ୍ଜି ଆଉ ମୋର୍ ମା କରି ନାଇଁ ଦେଖିଥାଇ, ତ ସେଟା ସେମାନେ ଇଟା ଦେଖିଛନ୍ ବୋଲିକିନା ଇଟା ଆମେ ନେଇକି ସେମାନଙ୍କୁ ଯିବାର୍ ଲାଗି ଟିକେଟ୍ ଟୁକାଟ୍ କରିଦେନୁ। ତ ଇଟା ନେଇକି ସେମାନେ ଯାଉଛନ୍, ଦେଖା ଦୁଖି କରବେ। ଆଉ ସେମାନଙ୍କୁ ଆମେ ଇଟା ୱେଟ୍ କରିଥିନୁ, ତ ସେମାନେ ବାହାରିବା ତକ୍ ଇଟା ଆମେ ୱେଟ୍ କରିଥିନୁ ତିନି ଭଉଣୀ ଯାକ। ଦେଖନ୍, କେତେ ଭଲ୍ ଲାଗୁଛେ, ଯେନ୍ ଜାଗାରେ ବି ରଖିଛନ୍, ପୁରା ବିଚ୍କୁ ଲାଗିକିନା ଏଖା ରଖିଛନ୍। ଆଉ ବହୁତ ଭଲ୍ ଲାଗୁଛେ। ଦେଖନ୍, ସେ ଭିତରେ କେତେ ଜିନିଷ୍ ଥିସି, ସେଟା ସବୁ ଦେଖବାର୍ ମୋର୍ ମା'ଙ୍କୁ ବହୁତ ଇଚ୍ଛା ଥିଲା। ଆଉ ଫାଇନାଲି ଆମେ ଦେଖି ଦୁଖା କରି ଇଟା ଆମେ ପଲେଇ ଆସୁଛୁଁ। ଇଟା ଆମେ ପଲେଇ ଯିମୁ। ଇଛନ୍ ନା ଗୋଟେ ପାର୍କକୁ ଯିବାର୍ ଅଛେ, ଆଉ ଆମର୍ ପାଖେ ଟାଇମ୍ ବି ବେଶୀ କମ୍ ଅଛେ, ତ ଆମେ ଇଟା ପଲେଇ ଆସୁଛୁଁ ଇଟା ପାର୍କକୁ, ସେଟା ଦେଖିକିନା। ଆଉ ଇଟା ଦେଖନ୍, ସେ ପାର୍କରୁ, ଆର୍.କେ. ବିଚ୍ରୁ ଆମେ ପଲେଇ ଆସ୍ନୁ। ଇଟା ପଲେଇ ଯାଉଛୁଁ ଆମେ ଇଟା ରିଟର୍ନ ପାର୍କକୁ। ଆଉ ବହୁତ ବୁଲି ଦେନୁନ, ଆଉ ବହୁତ ପ୍ଲେସ୍ ବୁଲଲୁନ, ଆଉ ଥକାନ ବି ଲାଗୁଛେ, ବହୁତ ଥକି ଗନୁ, ଟାୟାର୍ଡ ହେଇଗଲୁନ। ଆଉ ଦେଖନ୍, ଇଟା ବିଶାଖାପଟନମ୍ ବିଚ୍, ମାନେ ଯେନ୍ ଆଡ଼େ ଗଲେ ବି ଖାଲି ସମୁଦ୍ର ହିଁ ସମୁଦ୍ର ଦିଶୁଥିସି। ଦେଖବାକେ ବି ବହୁତ ଭଲ୍ ଲାଗ୍ସି, ପାଣି ବି ଦେଖବାକେ ବହୁତ ଭଲ୍ ଲାଗ୍ସି। ଦେଖନ୍, ମାନେ ଯେତେ ଦେଖୁଥିଲେ ସେତେ, ମାନେ ପାଣି ଭିତରକେ ସମି ଗଲା ମାତ୍ରକେ ମାନେ ବାହାରିବାକେ ଇଚ୍ଛା ନାଇଁ ଲାଗେ। ଆଉ ଇଟା ଦେଖନ୍, ଆମେ ପଲେଇ ଆସ୍ନୁ ୱାଇ.ଏସ୍. ରାଜଶେଖର ରେଡ୍ଡି ସେଣ୍ଟ୍ରାଲ ପାର୍କକୁ। ଆଉ ଏଇଟା ଥିଲା ଦେଖନ୍, ବହୁତ ବଡ଼ ପାର୍କ ଥିଲା। ଆଉ ଦେଖନ୍, ଏଇଟା ଏଣ୍ଟ୍ରାନ୍ସର ଦୃଶ୍ୟ ବହୁତ ଭଲ୍ ଅଛେ। ଆଉ ଏଇଟା ଥିଲା ମୋର୍ ଦିଦି ଟିକେଟ୍ କରୁଥିଲେ। ଆଉ ତାପରେ ଏଇଟା ପଲେଇ ଆସ୍ନୁ ଆମେ। ଦେଖନ୍, ଭିତରକୁ ଦେଖନ୍, କେତେ ଭଲ୍ ଅଛେ, କେତେ ଭଲ୍ ଲାଗୁଛେ। ପୁରା ପାର୍କ ହି ବହୁତ ବଡ଼ ଏରିଆରେ ଅଛେ ଏନ୍ତା ଲାଗ୍ସି। ଦେଖନ୍, ଚାଲ ଦେଖାମି। ଆଉ ଦେଖନ୍, ଏଇଟା ପାର୍କ ସତେ ଏକା ବହୁତ ବଡ଼ ଏରିଆରେ ଅଛେ। ଆଉ ଏଇଟା ଆମେ ବୁଲାବୁଲି କରିକିନା, ଦେଖନ୍, ଏଇଟା ସବୁ କେତେ ବଡ଼ ଏରିଆରେ ଅଛେ, ମାନେ ଆମେ ବୁଲି ବୁଲି ଏକା ଥକି ଯାଇଥିନୁ। ଆଉ ଏଇଟା ଥିଲା, ଦେଖନ୍, କେତେ ସୁନ୍ଦର ଦିଶୁଛେ ଏଇ ପାର୍କଟା। ଆଉ ଦେଖନ୍, ଏଇଟା ଫ୍ଲାୱାର ଗାର୍ଡେନ ଅଛେ ଇନ। ଦେଖନ୍, ହେ ଇନ ପୁରା ଦିଶୁଛେ ଫୁଲ୍ ମାନେ, କେତେ ଭଲ୍ ଦିଶୁଛେ, କେତେ ସୁନ୍ଦର ଦିଶୁଛେ, ଫୁଲ୍ ମାନେ ଲଗେଇଛନ୍ ଦେଖନ୍। ଆଉ ଏଇଟା ଦେଖନ୍, ସେମାନଙ୍କ ମୂର୍ତ୍ତି ବୋଧେ, ଆମେ ତ ନି ଜାନୁ, ଫିର୍ ଭି ଦେଖନ୍, ଏଇଟା ଫୁଲ୍ ବଗିଚା କେତେ ସୁନ୍ଦର ଦିଶୁଛେ, କେତେ ସୁନ୍ଦର ସୁନ୍ଦର ଫୁଲ୍ ମାନେ ଲଗା ହେଇଛେ। ଆଉ ଦେଖିଦେଲାକେ ଏକା ବହୁତ ସୁନ୍ଦର ଲାଗୁଥିଲା, ବହୁତ ଖୁସି ଲାଗୁଥିଲା, ଏତେ ସୁନ୍ଦର କରି ଫୁଲ୍ ମାନେ ହେଇଛେ ନି କହନ। ଆଉ ଏଇଟା ଦେଖନ୍, ସେ ଏରିଆ ପାଖାପାଖି ମାନେ ଏତେ ଫୁଲ୍ ଗଛ ଥିଲା, ମାନେ ଏତେ ଫଟୋ ଆମେ କାଢ଼ିଛୁଁ ଯେ ନି କହ, ମାନେ ଫୁଲ୍ ଏକା ଏତେ ସୁନ୍ଦର ଦିଶୁଥିଲା। ସେ ଭିତରକୁ ସମିକିନା ଫଟୋ ମାନେ ଆମେ ନେଇଛୁଁ। ଆଉ ଦେଖନ୍, ଏଇଟା ସେ ଏରିଆ, ପାର୍କ ଏରିଆ କେତେ ସୁନ୍ଦର, କେତେ ବଡ଼ ଏରିଆରେ ଅଛେ। ଆଉ ବିଶାଖାପାଟନମରୁ ଏଇଟା ଆମେ ବାହାରି ପଡ଼ନୁ, ଆମର୍ ଷ୍ଟେସନକୁ ରିଟର୍ନ ପଲେଇ ଆସିନୁ ବିଶାଖାପାଟନମ ଷ୍ଟେସନକୁ। ଆଉ ଆମର୍ ଟ୍ରେନ୍ ଟାଇମ୍ ବି ହେଇଯାଇଥିଲାନ। ଦେଖନ୍, ଆଉ ଏଇଟା ବିଶାଖାପାଟନମ ଷ୍ଟେସନ। ଆଉ ଇନେ ଦେଖନ୍, କୁକୁର୍ ମାନେ ଅଛନ୍, ଆଉ ଇ କୁକୁର୍ ମାନେ ଉପରକୁ କେନ୍ତି କିନା ଚଢ଼ଲେ ବୋଲି ଆମେ ଭାବୁଥିନୁ, କେତନି କେତେ କୁକୁର୍ ଅଛନ୍। ଆଉ ଏଇଟା ବିଶାଖାପାଟନମର, ଆମେ ପଲେଇ ଆସିନୁ ବିଶାଖାପାଟନମ ଷ୍ଟେସନକେ। ଏଇଟା ଥିଲା ଲାଷ୍ଟ। ବାଏ।